ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ମୋର୍ ଜୁହାର। ମୁଇଁ ପ୍ରୀତି, ଫିର୍ ଗୁଟେ ନୂଆ ଭିଡିଓକେ ଆପଣମାନକୁ ସ୍ୱାଗତ କରୁଛେଁ। ଆଜି ହେଲା ଆମର୍ ବାବୁର ଏକ୍ସିଆ, ଆଉ ଆମେ ଆସିଛୁଁ ଏକ୍ସିଆ ଘର୍। ଆରୁ ଏକ୍ସିଆ ସାଙ୍ଗେ ସାଙ୍ଗେ ତାର୍ ପହେଲା ବାର୍ଥଡେ ବି ଆଜି, ଆରୁ ତାର୍ ଭାତ୍ ଖୁଆନି ବି। ଆମେ ଆସିଛୁଁ ଇଟା ତାର୍ ଏକ୍ସିଆରେ। ଦେଖି ପାରୁଥିବେ, ଇହାଚିନ୍ ମୁଇଁ ଇଟା ଭାତ୍ ଖୁଆମି। ମୁଇଁ ତାର୍ ଝିଅ ଏ, ବାବୁ ମୋର୍ ଭଞ୍ଜା, ସେଟା ମୋର୍ ଭାଉଜ, ଇଆଡ଼େ ବସିଛନ୍ ଇଟା ମୋର୍ ସୁରମା। ଆରୁ ମୁଇଁ ଇଟା ବାବୁକେ ଇହାଚିନ୍ ଗୁରସ୍‌ରେ ଟିକେ ଗୁଡ଼୍ ଧୁଇ ଦେନି। ତାର୍ ପରେ ଟିକା ଟିକେ ଲଗେଇଦେନି। ତାର୍ ପରେ ସେ ଚାଉଲ୍ ଆର୍ ହେନେ ଫୁଲ୍ ଫୁଲା ଥିଲା, ହେଟା ଟିକେ ସବୁ ଲଗେଇଦେନି। ତାର୍ ପରେ ବାବୁକେ ଟିକେ ଖୁଏଇଦେନି 2 ଚାମୁଚ୍, ଆର୍ ତାର୍ ମା'କେ ବି ଟିକେ ଖୁଏଇଦେନି। ତାର୍ ମା ବି ସାଙ୍ଗେ ଥିଲେ ବେଲେ ଟିକେ ଦୁଇ ମା ପୁଅକେ ଖୁଏଇଦେନି। ତାର୍ ମା'କେ ବେଶୀ ଚାଉଲ୍ ଟିକେ ଦେଇଦେନି। ଆରୁ ତାର୍ ପରେ ଆମର୍ ବାବୁକେ ଏଟା ମୁଇଁ ଲକେଟ୍ ଗୁଟେ ପିନ୍ଧେଇଦେନି, ତାର୍ ପରେ ଜୁହାର୍ କରିଦେନି। ତାର୍ ପରେ ଇହାଚିନ୍ ମୁଇଁ କରି ସାରଲା ପରେ ଇହାଚିନ୍ ମହାରାଜ କରବେ। ଆରୁ ଭାଉଜ ମତେ ଦେଇଦେଲେ, ତଥାସ୍ତୁ ଭାଉଜକେ ଜୁହାର୍ କନି ଯେ। ତାପରେ ଇହାଚିନ୍ ସୁନ୍ଦର ଗୁଡ଼୍ ଟିକେ ଧୁଇଦେଲେ। ତାପରେ ନାଇଁ ଜାନିଥାଇ ବେଲେ କେନ୍ତା କରମି କାଣା ବୋଲି ବତଉଥିଲେ ବେଲେ ମୁଇଁ କହିଦେନି, ଆମେ ଇଟା ଝିଅ ଆର୍ ମାମାଟା ବେଲେ ଦୁଇ ଜଣ କରମୁ, ହେଥିର୍ ଲାଗି ବେଲେ ମୁଇଁ ବି କରି ସାରଲି। ତାପରେ ଇଟା ମହାରାଜ କରୁଛନ୍। ବେଲେ ଏଟା ଗୁଡ଼୍ ଟିକେ ଧୁଇଦେଲେ, ଟିକା ଲଗେଇଦେଲେ, ଆର୍ ତାପନେ ବି ଟିକେ ଖୁଏଇଦେଲେ ବାବୁକେ। ଆରୁ ତାପନେ ବି ଲକେଟ୍‌ଟେ ପିନ୍ଧାଲେ, ମୁଇଁ ବି ଲକେଟ୍‌ଟେ ପିନ୍ଧାନି। ଆରୁ ଇଟା ବାବୁର୍ ଲାଗି ବି ଭିତରେ ଥିଲା ଇଟା ପେଣ୍ଟ ସାର୍ଟ, ଆରୁ ମୋର୍ ଭାଉଜର୍ ଲାଗି ଶାଢ଼ୀ, ସାୟା, ବ୍ଲାଉଜ୍, ଆରୁ ମୋର୍ ଦାଦାର୍ ଲାଗି ସାର୍ଟ ପେଣ୍ଟ। ଆଉ ହେନେ ସବୁ ଇଟା ଆମେ ନେଇକରି ଯାଇଥିନୁ। ତାର୍ ପରେ ଇଟା ମୋର୍ ସାନ୍ ଭାଉଜ ଥିଲେ, ମୋର୍ ସାନ୍ ଭାଉଜ, ଏଟା ମୋର୍ ବଡ଼ ଭାଉଜ। ଆର୍ ମୋର୍ ସାନ୍ ଭାଉଜ ବି ବାବୁକେ ପିନ୍ଧାଲେ କାଣା, ଲକେଟ୍‌ଟେ ପିନ୍ଧାଲେ, ଆର୍ ତାର୍ ପରେ ପେଣ୍ଟ ସାର୍ଟ ଦେଲେ। ଆର୍ ଏଟା ସମସ୍ତେ ଆସିଛନ୍, ଖରା ବି ବହୁତ୍ ହଉଛେ ଗାଁରେ ଏବେ। ଆର୍ ଏଇଟା ଆସିଛନ୍ ଇଆଡ଼େ, ଏଇଟା ଏକ୍ସିଆ ଘର୍ ମାନେ ଆସ୍ଲା, ତାମାନେ ସମସ୍ତେ ଅଛନ୍। ଏଇଟା ଷ୍ଟେଜ୍‌ରେ ଆମେ ଏତେ ଥିନୁ। ଆଉ ଏଇ ପିଙ୍କ କଲର୍‌ର ଶାଢ଼ୀ ଏଇଟା ମୋର୍ ମା, ମୁଇଁ ଭିଡିଓରେ ଦେଖେଇ ନି ପାରନି। ଆରୁ ସବୁବେଲେ ବିଜିରେ ରହିଯାଇଥିଲେ ବେଲେ ମୁଇଁ ହେଥିର୍ଲାଗି କାହାକେ ବି ଦେଖେଇ ନି ପାରନି। ଗାଁକେ ଯାଇଥିନୁ, ବହୁତ ଭଲ୍ ଲାଗଲା। ଆଡ଼େ ଆମେ ନନ୍ଦ ଭାଉଜ ନଚାନୁଚି କଲା ବେଲକେ ଇଆଡ଼େ ସଡ଼ୁ ଭାଇମାନଙ୍କର ବି ଚାଲିଛେ ମସ୍ତି ଆଇସ୍କ୍ରିମ୍ ଠାନେ। ସଲା, ଭେନେଇ, ସଡ଼ୁ ଭାଇ ସମସ୍ତଙ୍କର ମଜା ମଜଲିସ୍ ଚାଲିଛେ। ବହୁତ ଦିନ ପରେ, ମାନେ ବର୍ଷେ ଉପରେ ହେଇଗଲା ଗାଁକେ। ମୋର୍ ଦାଦା ବିହାରେ ଯାଇଥିନୁ, ଫିର୍ ବି ବର୍ଷେ 1.5 ବରଷ ହେଇଗଲା। ତାର୍ ପରେ ଯାଇ ଇଟା ଆମର୍ ବାବୁର୍ ଏକ୍ସିଆରେ ଯାଇ ଆମେ ଘରକେ ଗନୁ। ହେଥିର୍ଲାଗି ବହୁତ ଭଲ୍ ଲାଗଲା, ବହୁତ ଏନ୍ଜୟ କନୁ। ଆମେ ବି ଟିକେ ନଚାନୁଚି କନୁ। ମୋର୍ ଭାଉଜ ମାନେ, ମୋର୍ ବୁହେନ୍ ମାନେ ସମସ୍ତେ ଆସିଥିଲେ। ଆର୍ ଯେ ଆମେ ମିଶିକରି ବହୁତ ଏନ୍ଜୟ କନୁ ଆମର୍ ବାବୁର ଏକ୍ସିଆକେ। ଆରୁ ଇଆଡ଼େ ଇଟା ସମସ୍ତେ ଥିଲେ, ଇଆଡ଼େ ଆଇସ୍କ୍ରିମ୍ ଥିଲା ବୋଲେ। ଏ ଜାଗାରେ ଏଟା ଖୁଆ ହେବା, ଏଟା ସଫା ସୁତର କରା ଚାଲିଛେ। ଏଟା ରନ୍ଧା ଚାଲିଛେ, ସାଢ଼େ ଏଟା ରନ୍ଧା କରୁଛନ୍। ଏଟା କାମରେ ଲାଗି ପଡ଼ିଛନ୍। ସାଢ଼େ ଚାଲିଛେ। ଆମର୍ ଦାଦା ଇ କାଣା ବନଉଛନ୍ ହୋ? କାଣା ବନଉଛ? ଡାଲି। ଡାଲି ବନଉଛନ୍। ଡାଲମା, ଡାଲମା। ଡାଲମା, ଡାଲମା। ସେପଟେ କାଣା ହଉଛେ ଏଟା? ସେଟା ଖିରି। ଖିରି, ଖିରି। ଆଉ ବୁଢ଼ା କାଁ କହୁଛ? ପାଇସ୍ ବନା ହଉଛେ। ଏଟା କାଣା ଏଟା ରଖା ହେଇଛେ? ଚିକେନ? କାଣା ବାବୁ କାର୍ତ୍ତିକ? ଭେଡ଼ି, ଭେଡ଼ି। ଭେଡ଼ି। ନିରୋ ସାଇଜ୍ କରା ହଉଛେ। ଏଟା ଆମର ମହେଶ୍ୱର ବାବୁ ପିଆଜ ଚୁବୁଛନ୍, ଲେସୁନ। ଏଟା କଟାକଟିଟା ଚାଲିଛେ, ଏଟା ପିଆଜ କାଟି ସାରିଲେ। ଏଟା ମିର୍ଚା ଅଛେ, ଆଉ ଏଟା ସବୁ ସାମାନ ଅଛେ। ଏଟା ବାଦଲ ଘଣ୍ଟା କାଟୁଛନ୍। ଆର୍ ଟେଣ୍ଟ ହାଉସ୍ ଯେନ୍ତା ଗଢ଼ା ହେଇଛେ, ଦେଖି ପାରୁଥିବେ। ସେପଟେ ଏଟା କରା ହେଇଛେ, ଦେଖି ପାରୁଥିବେ। ଆର୍ ଏଟା ଏଇ ଜାଗାରେ ପତର ଅଛେ, ଏଟା ସବୁ ସାମାନ ମାନେ ଅଛେ। ଆର୍ ଏଟା କଟା ବଛା ଚାଲିଛେ, ଦେଖି ପାରୁଥିବେ। ଆମରଟା ଏଟା ସ୍ପେସିଆଲ କରି ହଉଛେ। ଏଟା ହଉଛେ ମିସ୍ତ୍ରୀ ଆଜ୍ଞା, କେନ୍ତା ଅଛ? ଏକ ନମ୍ବର। ଏକ ନମ୍ବର। ଡାଲମା, ଡାଲମା। ଡାଲମା ଆରୁ ଡାଲମା ବନା ହଉଛେ, ଦେଖି ପାରୁଥିବେ। ଶିବୁ ଦାଦା ଏଇଟା ନେଇକରି ପଲେଇ ଆଇଲେ ମାଂସ। ମେଲଜା। ଦେଖ, ଦୁଇଟା ବୁହିକରି ଏଇଟା ଆଇଲେ। ଆମର୍ ବାବୁର ଏକ୍ସିଆ ସରଲା ବେଲେ ଗୁଡ଼ ଧୁଆ ଧୁଇ, ଭାତ ଖୁଆ ଖୁଇ ସବୁ ସରଲା। ତାରପରେ ଇହାଚିନ୍ ଯିମା ଖାଇ। ଇଟା ସବୁ ଇଆଡ଼େ ଖାଇ ବସିଛନ୍। ଇଟା ଆମର୍ ଘରର୍ ପଛ୍ ପଟେ ଇଟା ଚାନ୍ଦୁଆ ଟଣା ହେଇଛେ। ଆରୁ ଇନେ ସମସ୍ତେ ଇଟା ଖାଉଛନ୍। ଅଧା ଖାଇକରି ଗଲେନ ଲୋକମାନେ, ଆଉ ଇଟା ଅଧା ବସିଛନ୍। ତାପରେ ଇନେ ଇଟା ମାଇଝି ମାନକେ ଖାଇବାର୍ ଲାଗି ଡାକଲେ। ତାପରେ ଇନେ ସମସ୍ତେ ଇଟା ଖାଇ ବସିଛନ୍। ଇଟା ଦେଖିପାରୁଥିବ ଏଇ ଭିଡିଓରେ, ଏମାନେ କମେଡି ଭିଡିଓ ବନାସନ୍ ଆର୍ ଆସିଥିଲେ ଆମର୍ ବାବୁର୍ ଏକ୍ସିଆରେ। ଆରୁ ଯେ ହେମାନକେ ପଚରାଲେ ଆମର୍ ଗାଁର ପିଲାମାନେ ଯେ ତମେ କମେଡି ଭିଡିଓ ବନାସ କାଁ ବୋଲିକରି ଯେ ନାଇଁ ନାଇଁ ବୋଇଲେ। ତ ଆମର୍ ଗାଁର ପିଲାମାନେ ହେ ଭାଇମାନଙ୍କର୍ ସାଙ୍ଗେ ସମସ୍ତେ ଫଟୋ ହେଲେ, ଆରୁ ଯେ କଥାବାର୍ତ୍ତା ହେଲେ, ଭଲସେ କଟଲା। ଆରୁ ଇଆଡ଼େ ସମସ୍ତେ ଇଟା ଖାଉଛନ୍। ଆରୁ ଆମର୍ ଇଟା ବାବୁର୍ ଏକ୍ସିଆରେ ହେଇଥିଲା, କାଣା କାଣା ହେଇଥିଲା? ଭାତ୍, ଖିରି, ଡାଲି, ତରକାରୀ, ମାଂସ, ଆରୁ ଖଟା, ଆର୍ ପାପଡ଼ ହେଇଥିଲା, ଆରୁ ସଲାଡ୍ ହେତେ ହେଇଥିଲା। ବାକି ମାଂସ ନି କରବାର୍ କଥା, ଫେର୍ ବି କରା ହେଇଥିଲା। କାଏଁଥିର୍ ଲାଗି ବଏଲେ ବହୁତ୍ ଲୋକ୍ ଶିକାରର୍ ଲାଗି ବି ଆଇସନ୍ ବଏଲେ ହେଥିର୍ ଲାଗି ଯେନ୍ ମାନେ ଖାଇବେ ଖାଇବେ, ଯେନ୍ ମାନେ ନି ଖାଇବେ ସାଧାରେ ବି ଖାଇବେ ବୋଲିକରି ହେଥିର୍ ଲାଗି ଶିକାର ବି କରା ହେଇଥିଲା, ଆଉ ତରକାରୀ ବି କରା ହେଇଥିଲା। ଆରୁ ସମସ୍ତେ ତ ଏଇଟା ଖାଇ ବସିଛନ୍। ଭାଇ ପାନି ଦଉଛେ। ଆର୍ ଇଆଡ଼େ ଇଟା ଆମର୍ ଟିମ୍ ସଭେ ବସିଛୁଁ। ଆରୁ ତମେ କାଣା ଦଉଛ? ବାପା କାଣା ଗୁଟେ ବାଢୁଥିଲେ, ମୋର୍ ସାନ ଭାଉଜ, ମୋର୍ ସାନ ଝିଅ, ତାରପରେ ମୁଇଁ, ମୋର୍ ବଡ଼ ଭାଉଜ, ତାରପରେ ମୋର୍ ମା କରି ଇଟା ପାଖେ ପାଖେ ବସିଛୁଁ ଆମେ, ଦେଖି ପାରୁଥିବେ। ମୁଇଁ ହେନ୍ତା ବି ତ ଆମର୍ ଫ୍ୟାମିଲିର ଫଟୋ ବି ତ ଉଠେଇ ନି ପାରି, ଆର୍ ଖରା ବେଶୀ ହଉଥିଲା ବି, ଆରୁ ହେନ୍ତା ଖରା ହେଇକରି ବି ଲୋକ୍ ଭିଡ଼୍ ଭାଡ଼୍ ର ଲାଗି ବି ଫଟୋ ଫୁଟା ନି ହେଇ ହେଲାନ। ବେଲେ ଇଟା ଦେଖି ପାରୁଥିବେ, ଇନେ ହିଁ ଦେଖିଦଉନ୍। ସେଟା ମୋର୍ ମା, ପିଙ୍କ କଲର୍ ର ଶାଢ଼ୀ ଯେନ୍ ପିନ୍ଧିଛେ, ତାରପରେ ଇଟା ଲାଲ୍ କଲର୍ ର ପାଟ, ଏଟା ମୋର୍ ବଡ଼ ଭାଉଜ, ତାରପରେ ଇଆଡ଼େ ବସିଛେଁ ଏଟା ମୁଇଁ, ତାରପରେ ଇଆଡ଼େ ବସିଛନ୍ ଲାଲ୍ କଲର୍ ର ଗୁଟେ ଶାଢ଼ୀ ଯେନ୍ ପିନ୍ଧିଛନ୍, ସେଟା ମୋର୍ ଝିଅ, ତାରପରେ ଇଆଡ଼େ ଯେନ୍ଟା ବସିଛନ୍ ପତଲିଟା, ସେଟା ମୋର୍ ସାନ ଭାଉଜ। ଆର୍ ଇଆଡ଼େ ଇଟା ସମସ୍ତେ ଖାଉଛନ୍, ଆମର୍ ପଡ଼ାର ମାଇଝି ମାନେ ବି, ଆର୍ ସେ ଆମର୍ ପାଖର୍ ଗାଁ ପାଖର୍ ମାଇଝି ମାନେ ବି ଆସିଛନ୍। ଆଉ ଇଟା ମୋର୍ ବୁହେନ୍, ଇଆଡ଼େ ବସିଛେ ମୋର୍ ଭାଞ୍ଜି ଅମ୍ବିକା। ଆର୍ ଇଟା ଆମେ ଖାଉଛୁଁ, ଇଟା ଖାଇଲା ବେଲର୍ ଭିଡିଓ ଥିଲା। ଆରୁ ଇନେ ସମସ୍ତେ ଖାଇ ବସିଛନ୍ ବେଲେ ଆର୍ କିଛି କହି ନି ହଉଥିଲା, ହେଥିର୍ ଲାଗି ଇଟା ମୁଇଁ ଟିକେ ଭିଡିଓ କରିଥିନି କମ୍ କରି। କାଣା କାଣା ହେଇଛେ? ଡାଲିଟେ ହେଇଛେ। ବାଢୁ ଲୋକ୍ ମାନକେ ଟିକେ ଦେଖିଦିଅ, ଏଟା ତୁନ୍ ଭାତ୍ ବାଢୁଛନ୍। ଆର୍ ଇଆଡ଼େ ଏଟା ସବୁ ବସିଛନ୍ ଏନ୍ତା। ଏଟା ବଢ଼ଉଛନ୍। ଏଇଟା ମୋର୍ ମାମୁର୍ ଝି, ମୋର୍ ଦିଦି, ମୋର୍ ବଚପନ୍ ର ଦୋସ୍ତ। ଦେଖ, ହସି ଦଉଛି ବୋଇଲେ ଟିକେ ହସି ଦେଲେ ଫସି ଯିମି ବୋଲୁଥିବା। ଆର୍ ଇଆଡ଼େ ଏଇଟା ସବୁ ଟିମ୍। ଏଇଟା ମୋର୍ କ୍ୟୁଟ୍ ଭାଞ୍ଜି। ଆର୍ ଏଇଟା ମୋର୍ ଫେଭରାଇଟ୍ ସାଙ୍ଗ। ଏଇଟା ମତେ ଝାଡ଼ା ଦେଲା ସାଙ୍ଗ, ଦେଲା ସାଙ୍ଗ। ମୋର୍ ଝିଅ, ଏଇଟା ମୋର୍ ସାନ ଝିଅ। ମୋର୍ ସାନ ଝିଅ ଆସରି ଦେଖ, ପାଖେ ପାଖେ ବଇଛନ୍, ଏକା ଶାଢ଼ୀ ପିନ୍ଧିଛନ୍, ଦେଖ। ଆମେ ତିନି ଜଣ ପୁରା ବେଷ୍ଟ ଫ୍ରେଣ୍ଡ। ମୋର୍ ଝିଅ ସାଙ୍ଗ ଦେସି ମତେ ଝାଡ଼ା। ଏ ଯେ ମୋର୍ ସୁନ୍ଦର କେ ଦେଖି ଦେ, କାଣା ବାଢୁଛେ ଟିକେ ଦେଖି ଦେ, ଇଆଡ଼େ ଟିକେ। ଖିରି। ହଁ। ମହାରାଜ ବାଢୁଥିଲେ ଖିରି, ଆର୍ ଖିରି ନେଇକରି ସବୁବେଲେ ଆମର୍ ଆଡ଼େ ଆସୁଥିଲେ। କାଏଁଥିର୍ ଲାଗି ବେଲେ ମୁଇଁ ମାଂସ ନି ଖାଏ ବେଲେ ଖିରି ଖାଇବା ବୋଲିକରି। ଆମର୍ ସୁନ୍ଦରୀ କେ ଯେତେବେଲେ ବି ଫଟୋ ହଉ ବେଲେ ଖୁସିଲା ଖୁସିଲି। ଏଇଟା ହଉଛି ଆମର୍ ସାନ। ଏଇଟା ହଉଛି ଗୁଟେ ହାତେ ମୋବାଇଲ ଧରି କରି ଉଠଉଥିନି, ଭିଡିଓ କରୁଥିନି ବେଲେ ହେଥିର୍ ଲାଗି ହଲି ହୁଲା ଯାଉଥିଲା ବି ଆର୍ ନି ହଉଥିଲା ବି। ତାପରେ ମୁଇଁ ଖାଉଥିନି ଆର୍ ସମସ୍ତେ କାମରେ ବ୍ୟସ୍ତ ଥିଲେ ବେଲେ, ଦିଆ ଥୁଆ କରବାରେ ସମସ୍ତେ ବ୍ୟସ୍ତ ଥିଲେ ବେଲେ, ହେଥିର୍ ଲାଗି କିଏ ଗୁଟେ ଭିଡିଓ କରିଦେବା ବେଲେ ମୁଇଁ କାହାକେ ଦେଖା ନି ପାଇଲି ବେଲେ, ସଭେ ବିଜିରେ ଥିଲେ ବେଲେ କାହାକେ ବି ନି କହି ଯେ ଭିଡିଓଟେ କରିଦେବ ବୋଲି କରି। ଆର୍ ମୁଇଁ ନିଜେ ଏଇଟା ଗୁଟେ ହାତେ ଉଠଉଥିନି ବେଲେ ହେଥିର୍ ଲାଗି ଅଧା ଉଠିଛେ ଆର୍ ଅଧା ନାଇଁ, କେନ୍ ଆଡ଼େ ଦିଶୁଛେ, କେନ୍ ଆଡ଼େ ନାଇଁ, ଫିର୍ ବି ହଲି ହୁଲା ଯାଇଛେ। ଫିର୍ ବି ଯେତେ ଟିକେ ଆଡଜଷ୍ଟ କରି କରି ଭିଡିଓ କରିଛେଁ, ଦେଖିବେ, ନିହାତି ଭଲ୍ ଲାଗ୍ବା ବେଲେ କମେଣ୍ଟ କରବେ। ଆର୍ ଏଇଟା ଥିଲା ଆମର୍ ବାବୁର ଏକ୍ସିଆରଟା, ଆରୁ ଏକ୍ସିଆର ଲାଗି ବୋଲିକରି ଆମେ ପୁରା କେତେ ଖୁସି ଆରୁ ଆସିଥିନୁ ଘରକେ। ଆରୁ ଆମର୍ ବାବୁର ଏକ୍ସିଆ ସରଲା ପରେ 2-4 ଦିନ ରହିକରି ତାପରେ ଫେର୍ ଯିମୁ। ଆମେ ବାହାରେ ରହିସୁଁ, ବାହାରକେ ଯିମୁ ଫେର୍ କରି। ଆରୁ ମୁଇଁ ଇଟା ଖାଉଛେଁ, ମୁଇଁ ତ ଆଇଁଷ ଛାଡ଼ିଦେଲିନ, ମାଂସ ନାଇଁ ଖାଇବାର୍ ଆରୁ ଜୁରିସ୍କାର 2-3 ମାସ୍ ଉପରେ ହେଇଗଲାନ ବୋଇଲେ ମୋର୍ ଭାଉଜ ଖାଉଛନ୍ ମୋର୍ଟା ଦନେ ଆରୁ ଖଟା ଦନେ, ଦୁଇ ଦନା। ଆରୁ ମୁଇଁ ଖାଉଛେଁ ସାଧା, ଭାତ, ଦାଏଲ୍, ତରକାରୀ ଆରୁ ଖିରି ଆରୁ ଖଟା। ବାକି ସବୁ କିଛି ଭଲ୍ ଥିଲା, ରାନ୍ଧବାର୍ ଲୋକମାନେ ବି ଭଲ୍ ରାନ୍ଧିଥିଲେ, ଦାଦାମାନେ ରାନ୍ଧିଥିଲେ, ଭଲ୍ ରାନ୍ଧିଥିଲେ। ଆରୁ ସବୁ କିଛି ଭଲ୍ ଥିଲା। ଆର୍ ସେ ତ ଇଟା ଥିଲା ଆମର୍ ବାବୁର ଫାର୍ଷ୍ଟ ବର୍ଥଡେ, ତାର୍ ସାଙ୍ଗେ ସାଙ୍ଗେ ତାର୍ ଭାତ ଖୁଆନି ବି ଥିଲା, ଏକ୍ସିଆ ବି ଥିଲା। ତ ହେଥିର୍ ଲାଗି ଆମେ ଆସିଥିନୁ। ଆର୍ ଇନେ ସମସ୍ତେ ଆସିଥିଲେ ଆମର୍ ସମ୍ପର୍କର। ତାପରେ ମୋର୍ ଝିଅ ଘର୍ ମାନେ ଆସିଥିଲେ, ମୋର୍ ନାନୀ ଘର୍ ମାନେ ଆସିଥିଲେ, ଆର୍ ମୋର୍ ଭାଉଜ ଘର୍, ତାକର୍ ଗାଁରୁ ବି ଆସିଥିଲେ, ସମସ୍ତେ ଆସିଥିଲେ। ଆମର୍ ଯେତେ ବି ଲୋକ୍ ବାକ୍ ଆସବାର୍ କଥା, ଆର୍ ସମସ୍ତେ ଭେଟ୍ ପଡ଼ିଥିନୁ। ଭଲ୍ ଲାଗଲା ଭେଟ୍ ଭାଟ୍ ହେଇକରି। ବର୍ଷେ ପରେ ଯେତେବେଲେ, ବର୍ଷେ ଆଗରୁ ମୋର୍ ଦାଦାର୍ ବିହା ଥିଲା, ବିହାରେ ଘାଏ ସମସ୍ତେ ଦେଖା ଦୁଖି ହେଇଥିନୁ। ତାର୍ ପରେ ଇଟା ବର୍ଷେ ଉପରେ ହେଲା, ତାର୍ ପରେ ଆମର୍ ବାବୁର୍ ଏକ୍ସିଆରେ ଘାଏ ସଭେ ଭେଟ୍ ପଡ଼ନୁ, ଦେଖା ଦୁଖି ହେନୁ, ଭଲ୍ ଲାଗଲା। ଯେତେ ବୁହେନ୍ ମାନେ ବି, ମାଉସୀ ବଡ଼େଇ ମାନେ ବି, ଆରୁ ଯେ ଆମର୍ ସମସ୍ତେ ମୋର୍ ଝିଅ ମାନଙ୍କର୍ ସାଙ୍ଗେ ବି, ଆମର୍ ଯେତେ ସମ୍ପର୍କର ଅଛନ୍ ସମସ୍ତଙ୍କର୍ ସାଙ୍ଗେ ଇଟା ବର୍ଷେ 1.5 ବରଷ ହେଲା, ତାପରେ ଯେତେ ଘାଏ ଦେଖା ଦୁଖି ହେଲା ଯେ ଭଲ୍ ଲାଗଲା। ମୁଇଁ ତ ବହୁତ ଖୁସି। ଆରୁ ସବୁ କିଛି ଠିକ୍ ଠାକ୍ ରେ ସରଲା। ତାରପରେ ଇଟା ସମସ୍ତେ ଭୁଜି ବି ଖାଇଲେ, ଆରୁ ସବୁ କିଛି ଭଗବାନଙ୍କର ଦୟାରୁ ଭଲସେ କଟଲା। ଟେଷ୍ଟଟା ବନିଗଲା ନା। ରହିବ। ମୁଇଁ ଲାଟ୍ରିନ୍ ବାଟେ ଯିମି। ବାଥରୁମ୍ ନେ ଛିଗିଲିନି। ଏ ମୋର୍ ଛାତି ଜଳୁଛେ, ଛାତି ଜଳୁଛେ। ଏ ମୋର୍ ରାସା, ଏ ମୋର୍ ରାସା, ବିଗାଡ଼ି ବାଛେ ଦେଖ ଟିକେ।